ସିଦ୍ଧେଶ୍ୱର ବାବା। ସବୁ କାମନା ସିଦ୍ଧି ହେବା, ସେଥିଲାଗି ଏଟା ସିଦ୍ଧେଶ୍ୱର ବାବା। ମୋର ବି ଗୁଟେ ଖୁଣିଆ ହେଇଗଲା। ଦେଖ, ଖୁଣିଏ ପଲେଇ ଗଲା। ପିଲାମାନେ କଧରୁଛନ୍ ନାଇଁ ଆସୁଁ ବୋଲିକି, ଇଟା ଆମେ ଯାଉଛୁଁ ଚାରଟା ପିଲା। ନମଃ ଶିବାୟ। ଗୁଡ଼ଗୁଡ଼ତେ ଲାଇମା ହେଲା ହେଲା ବୋଲି କାଁ କରବ? ଇ ଭିତରେ ଯିମୁ ବୋଲଛନ୍, କେନ୍ତା ଟେଙ୍ଗଟା ଦେଖ, କେଭେ ନାଇଁ ଦେଖିଥିବ। ଯେନ୍ କେଡ଼େ କେଡ଼େ ପଥର ମାନେ ଗିଜରି ଗିଜରି ଅଛେ। ଖାଲି ଗୁଡ଼େ ଆଉଛୁଁ, ପୁରା ପୁଇଁ ପୁଇଁ ହେଇଯାଉଛେ। ଏଟା ଗୁମ୍ଫାକେ ଫାଇନାଲି ପହଞ୍ଚି ଗଲୁ। ଇ ବିଚରା ନାଇଁ ପାଇଲା ଜାଗା, ଇଏ ଶୁଇଛେ ଦେଖ। ଆମେ ଏଟା ଯାଉଛୁଁ ଉପରକେ। କେନ୍ତା ରାସ୍ତା ଦେଖ। ଇଟା ପିଲାମାନେ କଧରୁଛନ୍ ନାଇଁ ଆସୁଁ ବୋଲିକି, ଇଟା ଆମେ ଯାଉଛୁଁ ଚାରଟା ପିଲା। ଇନେ ଫଟୋ ହଉଛେ, ଫଟୋ ହେଇକି ଆଏବା ଗାଁ ସେ। पार करेगा। ପଡ଼ି ମରବ ପୁରା, ଦେଖିକି ଆସ। ଦୟାପୂର୍ବକ ଯେ ଆସବ ତ। ଓ ନୃସିଂହ ଭାଇ, ତୁମେ କାଣା କେ କହେବ, କହ ଟିକେ। କାଣା କହେମି? କେନ୍ତା ଲାଗୁଛେ ରାସ୍ତା ଯେ? ଭିତରେ ଅଛନ୍ ସିଦ୍ଧେଶ୍ୱର ବାବା। ତଲକେ ଦେଖ କେନ୍ତା ଭିଡ଼। ଆସବାର୍ ଲାଗି ଲୋକ ଭିଡ଼ ନୁହେଁ। ହର ହର ମହାଦେବ। ବାଡ଼ି ଠେଙ୍ଗା ଧରିକି ଯାଉଛନ୍ ପିଟବା ଲାଗି ଆସି। ରାସ୍ତା ଦେଖଲା ନା ଶୁଣଲୋ ହେଲା। ଇ ବିଚରା ଓମ୍ ନମଃ ଶିବାୟ କରତେ ଲାଗୁଛି। ଦେଖ। କାଣା କହେବ, କେନ୍ତି କହିଦିଅ ନାଇଁ କି? ତମେ କାଣା ଟିକେ କହେବ? ସମାରୁ ଭାଇ ଆଗେ ଆଗରେ ଯାଉଛନ୍ତି। ହଁ। ମୁଁ ତା ପଛରେ ଯାଉଛି। ହଁ, ଓଡ଼ିଆରେ କହ। ଏ ଭୋଲା ବାବା। ପାର କରେଗା। ଓମ୍ ନମଃ ଶିବାୟ। ଓମ୍। ଟିକେ ଆଗକେ ଯିମା, କେନ୍ତା ଅଛେ ରାସ୍ତା ଦେଖମା। ବହୁତ ହାଲିଆ ହେଇଗଲା, ଯିବା ପଡ଼ି, ଝାଲ ମାଲ ବାହାରି ଗଲାନ। ଝାଲମୁଡ଼ ବାହାରଲେ ହେଲେ କାଁ କର୍ମା, ଯିବାର୍ କେ ତ ପଡ଼ବା। ଚାଲ, ଯେତେ ଯାଇପାରମା ଦେଖ। ଦେଖୁଁ କେତେ ଦୂର ଯାଇପାରମୁ ଯେ। ହାଲିଆ ହେଇକି ନାଇଁ ଆସୁଁ ବୋଇଲେ ନ, ହେନେ ରହିଲେ ନ। ହେଲେ ଆମେ ଯାଉଛୁଁ ଇଟା। ଆଏଲା ବେଲକେ ଦେଖମା ଫେନ୍, ଗୁଡ଼ଗୁଡ଼ତେ ଲାଇମା ହେଲା ହେଲା ବେଲକେ କାଁ କରବ? ଗୁଡ଼ଗୁଡ଼ତେ ଲାଇମା ହେଲା ହେଲା ବେଲକେ କାଁ କରବ? ନା ଆଇବାର ତ ବାଟ ନାଇଁନ। ରାସ୍ତା ଦେଖଲେ ଆର୍ ଥରେ କି ତମେ ଥରେ ଆଇଲା ନା ଆସୁଁ ବୋଲବ। ରାସ୍ତା ବହୁତ ଡିଫିକଲ୍ଟ। ଖାଲି ପଥର। ଉପରେ ପଥର ଯେ କିନି ଯିବାର୍ ଲାଗି ବି ସେଁ ଲାଗୁଛେ। ଏମାନେ ଆସୁଛନ୍, ଆଇ ନାଇଁ ପାରବାର୍। ଓଧାରା ଲାଗୁଛେ ସେ ଏମାନଙ୍କୁ। ଏବେ ଆଉଛେ କି ଗୋଟେ ଚାଲତେ। ଅସୀମ ଭାଇ ଗୋଡ଼ କେନ୍ତା ଲାଗୁଛେ ଗୋଡ଼? ଆର୍ କଥା ବି କହି ନାଇଁ ପାରେନ ଅସୀମ ଭାଇ। बस, हवा निकल गई। ମାନେ ଆଇଲାନ ବୋଲୁଛନ୍, ହେଲେ ନିହେ ଆସୁଁ ଆମେ, ଆହୁରି ଦୂରେ ଅଛେ। ମାନେ ଜଲଦି, ମାନେ ପିଲାମାନେ ନାଇଁ ଆସୁଁ ବୋଲୁଛନ୍, ଇଟା ଘୁରତ ହଉଛନ୍। ବାଟ ତ ଆହୁରି ଦୂର ଅଛେ। ଆଇଛୁଁ ଯେହେତୁ ଟିକେ ଯିବାର୍ ପଡ଼ବା, ହେନ୍ତା ହେଲେ ଖାଲି ଥରେ ଆଇବ। ଆଇଲୁ ନ ପାଖ ପାଖକେ, ବଢ଼ିଆ ମେଢାରେ ଧରିକି ଯାଉଛନ୍, ପିଟିବେ କାଏଁ ସେ କାହାକେ। ପାଖେ ଆଇଲୁ ନ, ଏଇ ପଥର ଉପରକେ ଯିମୁ ଖାଲି। କେତେ ଦୂର ଆଉଛୁଁ ଦେଖ। ଆମେ ଯାଉଛୁଁ ଉପରକେ, ଦେଖୁଁ ଏଇଠି କେନ୍ତା ହେବା ଯେ। କେନ୍ତା ରାସ୍ତା ଦେଖ, ଗୁଟେ ଗୁମ୍ଫା ଭିତରେ ପୁରା। ଦେଖିଲ କେମିତି ଜାଗା, ଆମେ ପୁରା ଚଢ଼ିକି ଆଇବାର୍କେ ପଡ଼ଲା। ମାନେ କଷ୍ଟଲି ଟିକେ ପଡ଼ବା ଦେଖିକି। ସେଲୁ ଯେ ଦେଖିକି ତରାବୁରା ନାଇଁ। ଖଣ୍ଡିଆ ହେଇଗଲା ଅସୀମର, ତରାବୁରା ହେଇଦେଲେ। କାଁ କର୍ମା କହ? देखा आपने लापरवाही का नतीजा है। ଇଟା ଦେଖ କେନ୍ତା ଗୁମ୍ଫା ଇଏ। ହେଲେ ସାନ୍ ଗୁମ୍ଫାଟେ ଚଢ଼ି ପାରମୁନି କିଏ ଜାନେ। ଗୁମ୍ଫାରେ ତ ବାଟ୍ ନାଇଁ ଦିଶବାର୍ କି, କେନ୍ତି ଚଢ଼ସୁଁ କିଏ ଜାନେ। ଗୁମ୍ଫାର ରାସ୍ତା ସବୁଆଡୁ ଖାପି ହେଇଛେ। ଗୁମ୍ଫା ରାସ୍ତା ଖାପି ହେଇଛେ, କେନ୍ ଆଡୁ ଯିମା? ଇଆଡୁ ରାସ୍ତାଟେ ଅଛେ ଲେଖାନ୍ ଲାଗୁଛେ। ଦେଖ, ପୁରା ଇଟା ଟିପିକେ ଆଇଲୁ, ପର୍ବତ ଟିପିକେ ଦେଖ। ଇଟା ଆମେ ଏତ୍କି ଦୂର ଆଇଲୁନ, ଏତ୍କି ଦୂର ଆଇଲୁନ ପୁରା। ଇଏ ରାସ୍ତା ଦେଇଛେ ପୁରା ଏତ୍କି ଦୂର ଆଇଲୁନ। ଏତ୍କି ଦୂର ଆଇକି ଏତ୍କି ଦୂର ଯେ ପହଞ୍ଚିଛୁ ଇଟା। ଇ ଭିତରେ ଯାଇ ହେବା କି କିଏ ଜାନେ। ଇ ଭିତରେ ଯିମୁ ବୋଲଛନ୍, କେନ୍ତା କରବେ ଯେ? अभी मजा आएगा ना भिड़ू। ଏନ୍ତା ଭିତରେ ଗଲେ ଆର୍ ବଞ୍ଚମୁ ନି କିଏ ଜାନେ। ଏନ୍ତା ଭିତରେ ନାଇଁ ଯାଉଁ। ଚୁଣ୍ଟା ହେଇଯିବ ଭାଇ, ଦେଖି ଆହୁରି। ଚୁଣ୍ଟା ହେଇ ମରିଯିବୁ, ଲଟକି ଯିବୁ। ହେବା କି ନି? କଲା କଲା ଯା। ଏକ ନମ୍ବର ଚଢ଼ି ଯାଉଛେ, ଖାଲି ଆଇବାର କଥା, ହେଲେ ବରଗଛ ଚଢ଼ବାର କଥା। ବରଗଛ ନୁହେଁ ଏଇଟା, ମୁଇଁ ବରଗଛ ବୋଲୁଛେଁ। ଏଟା ଯାଉଛୁଁ, ଏଇଟା ଚଢ଼ି ଚୁଢ଼ାକି ଆଇଲୁନୁ। ଏଟା ଅସୀମ ଏଟା ଚଢ଼ୁଛେ ଏନ୍ତା ରାସ୍ତାରେ, କାଁ କର୍ମା କହ। ଏଟା ଟୁନା ଚଢ଼ବା ଦେଖ। ଏନ୍ତା ରାସ୍ତାରେ ଟୁନା ଚଢ଼ବା, ଏଇଟା ଚଢ଼ି ପାରବା ତ ପିଛଲା ପୁଛଲି କରନେ, ପଡ଼ିଯିବୁ ପୁରା। ଇ ବାଟୁ ଆଇମୁ ବୋଲଥିନୁ, ଦେଖ, ଇ କୁଲେ ଏଇଟା ଯାଇ ଆଇ ହେବା, ଦେଖ ତ ଟିକେ। ଇ ପୁଲେ ଏଇଟା ଆଇ ହେବା। ହେନ୍ତା ପୁଲେ ଏଇଟା ରାସ୍ତା ନାଇଁନ, ଇ ପୁଲେ ଆଇବ ବୋଲୁଥିଲେ। ହେଲେ ଆମେ ନାଇଁ ମାନିକି ପୁଲେ ନାଇଁ ଆସି ଆମେ ବାଇପାସ୍ ରାସ୍ତାରେ ପଲେଇ ଆଇଲୁ। ରାସ୍ତା ଦେଖୁଛ ନି କେନ୍ତା ବାଇପାସ୍ ରାସ୍ତା ଏଇଟା। ଏ ସର୍ଟ ପଡ଼ବା। ଦେଖ କେନ୍ତା ରାସ୍ତା ଅଛି ଦେଖ। ଖାଲି ପଥର। ଏଇଟା କେନ୍ତା ଟେଙ୍ଗଟା ଦେଖ, କେଭେ ନାଇଁ ଦେଖିଥିବୁ ପୁରା। अबे साले, अबे साले। ଏଟାକେ 5 କୋଟିର ଜୀବ ବି ବୋଲସନ୍। ଏଇଟା ମହାପୁରୁ ଜଙ୍କସନ୍ ମାନେ। ଇ ଟେଙ୍ଗଟାଟା ମହାପୁରୁ ଜଙ୍କସନ୍। ନାଇଁ ହୋ ଦାଦା। ଦେଖ, ଦେଖ। ଦେଖ କେନ୍ତା ଏକ୍ସରସାଇଜ କରୁଛନ୍ ମାନେ। ଦେଖ ଏଇଟା ଟେଙ୍ଗଟା। ତାପରେ ଏଇଟା ଆମେ ପୁରା ପହଞ୍ଚି ଗଲୁ, ପୁରା ପର୍ବତ ଟିପିକି ଦେଖି ପାରୁଥିବେ। ଦେଖ। କାଣା କାଣା କହେବ କେଁ ପିଲାମାନେ, କହିଦିଅ ଟିକେ। ଆଇଲ ଯେ କେନ୍ତା ଲାଗଲା ଯେ? ଯେ ଆସବ ଜାଗାକେ, ସିଦ୍ଧେଶ୍ୱର ବାବା, ସବୁ କାମନା ସିଦ୍ଧି ହେବା, ସେଥିଲାଗି ଏଇଟା ସିଦ୍ଧେଶ୍ୱର ବାବା। ତମେ କାଣା କାଣା କହେବ? ଆସବ, ଭଗବାନଙ୍କର ଦର୍ଶନ କରବ, ନିଜ ମନସ୍କାମନା ପୂର୍ଣ୍ଣ ହେବା। ବାକି ଟିକେ ଡିଫିକଲ୍ଟ ପଡ଼ବା। ଓଲ୍ଡ ଏଜ୍‌ର ଟିକେ ନା ଆସବାଟା ବେଟର ହେ। ୟଙ୍ଗଷ୍ଟାର ସବେ ଆବାର କଥା। କାହେଁ ଲାଗି ବୋଇଲେ ଚିଲ୍ କେତେ ତଲେ ଉଡୁଛେ ଭାବ, ବୋଇଲେ ଆମେ କେତେ ଉପରେ ଅଛେ, ଚିଲ୍ ଟିକେ ଦେଖେଇ ଦେ। ଚିଲ୍ କେତେ ତଲେ ଉଡୁଛେ ଦେଖ, ଆମେ ଉପରେ ଉଡୁଛେ ବୋଲସୁଁ। କାଇଁ ଗଲା ସେ, ହଜିଗଲା ରେ। ମହାପୁରୁ କେନେ ଅଛ? କାଣା କାଣା କହେବ? କାଣା କହେମା? ଯେ ବି ଆସବ ଟିକେ ଦେଖିକିରି ଆସବ ଟିକେ କେୟାରରେ, କାହେଲେ ବୋଇଲେ ମୋର ବି ଗୁଟେ ଖଣ୍ଡିଆ ହେଇଗଲା। ଦେଖ, ଖଣ୍ଡିଆ ପଲେଇଗଲା। ଟିକେ ଦେଖିକିରି ଆସବେ ସବୁ ଭାଇମାନେ। ଆଉ କାଣା କହେମି, ଏନ୍ଜୟ ଲାଗୁଛେ ବହୁତ, ବହୁତ ଖୁସି ବି ଲାଗୁଛେ ଏତ୍କି ଚଢ଼ିକିରି। ତ thank you. ମହାପୁରୁ ପାଖକେ ଯାଉଛୁଁ, ମହାପୁରୁ ଅଛେ ବୋଲୁଛନ୍, ଦେଖୁନ୍ ଟିକେ ଅଛେ କି ନି। ନୃସିଂହରେ ଦର୍ଶନ କରି ସାରିଲେନୁ। ଆମେ ଏଇଟା ଯାଉଛୁ, ଫଟୋ ଫୁଟା ହଉଥିଲୁ। ରାସ୍ତା ବହୁତ ଡିଫିକଲ୍ଟ, ଦେଖିକି ଆଇବ ଯିଏ ଆଇବ। ଆଇନୁ ପଡ଼ଲେ ହାଡ଼ ଗୋଡ଼ ବି ନାଇଁ ମିଲେ, ଅସ୍ଥି ଟିକେ ବି ନାଇଁ ମିଲେ ତମକୁ। ଗଙ୍ଗାରେ ପକାମି ବଲେ। ରାସ୍ତା ଦେଖୁଛ ନି, କେଡ଼େ କେଡ଼େ ପଥର ମାନେ ଗିଜରି ଗିଜରି ଅଛେ। ଖାଲି ଗୋଡ଼େ ଆଉଛୁ, ପୁରା ପୁଇଁ ପୁଇଁ ହେଇଯାଉଛେ। ଧରେ ବସନ୍ତ, ଧର, ଭିଡ଼ିଓ କର। ଏନ୍ତା ଜାଗାରେ ଉତରବାର୍ ଲାଗି ଡର ଲାଗୁଛେ। ଯେହେତୁ ଆଇଛୁ, ଦର୍ଶନ ତ କରବାର୍ ପଡ଼ବା ଏଇଟା ବାବାକେ। ଯେତେ ପରିଶ୍ରମ ପଡ଼ଲେ ବି। ପରିଶ୍ରମ ପଡ଼ଲେ କାଁ କର୍ମା? ହେଲେ ବି ଦେଖମୁ ଆମେ। ଦର୍ଶନ ତ କରବାର୍ ପଡ଼ବା। ଆମର କାମନା ସବୁ ସିଦ୍ଧି ହେବା କଥା। ଆରେ ଏତ୍କି ଦୂର ସିଦ୍ଧି ନା ହେଲା ବୋଲେ ଆର୍ କେବେ ନାଇଁ। ଦେଖ ଟିକେ। ରାସ୍ତା ତ ବହୁତ ଡିଫିକଲ୍ଟ ଅଛେ, ପୁରା ଦେଖି ଦେଖି ଯିବାର ପଡୁଛେ। ଚପଲ ବଟ୍ ହେଇଥିଲେ ଗୁଟେ ଦୁସରା କଥା, ଖାଲି ପାଦରେ ଶ୍ରାବଣ ମାସ ଏଇଟା। ତ ଦେଖୁଁ, ଟ୍ରାଏଲ୍ କରୁଁ। ତ ଏତେ ଦୂରକେ ଚଘବାର୍ ପଡ଼ବା। ତ ଦେଖୁନ୍, ବିକାଶ ଆର୍ ନୃସିଂହ ଦା ଏଇଟା ଯାଉଛନ୍, ଏଇଟା କେନ୍ତା କାଣା ହେବା ଇଏ ଦେଖୁନ୍। ଦେଖିଲୁ ଗୁମ୍ପା? ଆମେ ଯିମା। ତ ଆସିଛୁ ଯେହେତୁ ମହାପ୍ରଭୁଙ୍କୁ ଟିକେ ଦର୍ଶନ କରମୁ ବୋଲିକିରି ମନେ ଦୃଢ଼ ବିଶ୍ୱାସଟେ ଅଛେ। ତ ସେଥିଲାଗି ଯାଉଛୁ। ମୋବାଇଲ ନାଇଁ হবে, ଧରି ଯାଇ। ଏ ଦେ ମୋବାଇଲ। ତ ଆଗକେ କାଣା କାଣା ହେଲା ବିକାଶ ଦେଖାବା। ଏଇଟା ଗୁମ୍ଫାକେ ଫାଇନାଲି ପହଞ୍ଚି ଗଲୁ। ଦେଖିକିରି ଆସ ଏଇଟା। ଏଟା ନୃସିଂହ ଯାଇ ଚଢୁଛନ୍ ଏଇଟା। ଏଟା ଅସୀମ ଏଟା ଚଢୁଛନ୍ ଏଇଟା। ତ ଦେଖୁନ୍ ତଲ୍ କେନ୍ତା ହେଇଛି ଯେ ଏତେ ଭୟଙ୍କର, ଫିର ବି ବାବାଙ୍କୁ ଦେଖବାର୍ ଲାଗି ବି ପଲେଇ ଆସିଛୁ। ତ ଦେଖୁନ୍ ବାବା ଏଇଟା ଭିତରେ ଅଛନ୍, ଗୁମ୍ଫା ଭିତରେ ବାବା ଅଛନ୍, ଏଇଟା ସିଦ୍ଧେଶ୍ୱର ବାବା। ନମଃ ଶିବାୟ। ଫଟୋ ଘିଚ ତାର ମୋବାଇଲ। ଓଁ ନମଃ ଶିବାୟ। ବହୁତ ବାସ୍ନା ଦଉଛେ, କାଣା କାଣା ଏଇଟା ଅଛନ୍। ଖାଲି ଚିରଗିନି ଯାକର। ଦେଖ, ଚିରଗିନି କେତେ ଅଛନ୍ ଯେ ଖାଲି। ଚିରଗିନି ଦେଖିକି ହେଟା ହେଇଯିବ। ବାବା ହେଲେ, ବାବା ଏତ୍କି ଭିତରେ ଅଛନ୍ ଯେ ତମେ ଦର୍ଶନ ବି ନାଇଁ କରିପାରବ। ଯଦି କଷ୍ଟେ ବି ପାରବ ବୋଲେ ଆଇପାରବ। ବହୁତ କଷ୍ଟ। ବହୁତ ବାସ୍ନା ଦଉଛେ, ରହି ନାଇଁ ହେବାର୍। ଯାଉଛୁ ଆମେ। ବହୁତ ବାସ୍ନା ଦଉଛେ, ପୁରା ଉଦମୁଦା ହେଇଯିବ। ଇଟା ଆମେ ମାନେ ଭାଗୁଛନ୍ ଡରିକି, ନାଇଁ ଆସୁଁ ବୋଇଲେ। ଏନ୍ତା ରାସ୍ତାରେ ନାଇଁ ଆସୁଁ ବୋଇଲେ ଏଇଟା। ନାଇଁ କିଛି ଯା। ଇଟା ବାବା, ଇଟା ପଇସା ଦେଇ ଯାଉଛନ୍, ଇଟା ଚାଲ, ମୁଇଁ ସାହାଯ୍ୟ କରି ଲାଗୁଛେ ଇଟା। କିଛି ନାଇଁ କରନ୍। ଚାଲ, ଚିଲ, କିଛି ନାଇଁ ହୁଏ। କିଛି ନାଇଁ ହୁଏ, ଚାଲ। କିଛି ନାଇଁ ହୁଏ, ଚାଲ, ମୁଇଁ କିଛି ନାଇଁ ହୁଏ। ଇଟା ଡରି ଡରି ଯାଉଛନ୍। ଇଟା ମାରି ଦେବେ କେଁ ବୋଲିକି ଡରି ଯାଉଛନ୍। ନାଇଁ, କିଛି ହୁଏ ବୁଝା। ଇଟା ଡରିକି ଭାଗୁଛନ୍ ନୃସିଂହ। ନୃସିଂହ ଆଗେ ଡରିକି ଭାଗୁଛନ୍। ଇଟା ପଇସା ଗଲାଲି, ଆର୍ ଭାଗଲି ଇଟା। ଏ ବାବା ଭାଗୁଛନ୍ ଇଟା। କେତେ ଚିରଗିନି ଦେଖ ଇଟା। ଏ ଭାଗୁଛୁଁ ଆମେ, ଯାଉଛୁଁ ଫାଇନାଲି। ବହୁତ ବାସ୍ନା, ବହୁତ ବାସ୍ନା ଦଉଛେ। ଖାଲି ସିଦ୍ଧେଶ୍ୱର ବାବାକେ ଏଠି ଦର୍ଶନ କରି ପାରବ। ଖାଲି ଆମେ ପାଖକେ ଇଟା ପହଞ୍ଚି ଗଲୁ। ଇଟା ପାନି ପିଉଛନ୍। ହେତ୍କି ଟିପିକି ଯାଇଥିଲୁ, ଗୋଟେ ପଥର ଟିପିକି। ଯେନ୍ ପଥରକେ ଯାଇଥିଲୁ, ହେନ୍କେ ଯାଇଥିଲୁ। ନିସ୍ତିଆ ଗୁଡ଼ା ବଇଛନ୍ ଇଟା। ନାଇଁ ଯାଉଁ ବୋଇଲେ ଇଟା। अच्छा, ठीक है। ଇଟା କେନ୍ତି ବଇଛନ୍, ଯିବାଲେ ଆଗରୁ ମଲମଲଉଥିଲେ। ମଲମଲଉଥିଲେ। ଇଟା ଚଢି ନାଇଁ ପାରଲେ। ମତେ ଦେଖା, ମୁଁ କହିମି। କାଁ କରୁନି? ଇଟା ସେ ପିଲା ଯାହାର ଲାଗି ଆମେ ଆଇଲୁ। ଇଟା ଇ ବରା ଆମେ ଯିମୁ, ମୋର୍ କାମ ଅଛେ ବରା। ବ୍ଲଗ କାହିଁ ବନା, ତଲେ ଠିଆ ହେଇଛେ, ଆମେ ମହାପ୍ରଭୁ ଯେତେ ଇ ପିଲା। कैसा लगा मेरा मजाक? ଚିନି ତ, ଇ ଯାଇଥିଲା କାଁ ଭିଡିଓରେ ଟିକେ ଦେଖବ ତ। नहीं। ହେଲା। ଇଟା ପେଟ୍ରୋଲ ପୁଡ଼ବା ବୋଲିକି ଷ୍ଟାର୍ଟ ନାଇଁ ମାରବାର, ଏମିତି ଭାଗୁଛନ୍ ଇଟା। शाबाश बेटा, बहुत बढ़िया। ହେଲେ ଆମେ ତଲକେ ଆଇଲୁ, ତାଙ୍କୁ ଛାଡ଼ିକି ପଲେଇ ଆଇଲେ। ଆମେ ହେତ୍କି ଦୂର ଚାଲିଥିଲେ ଇଟା ଆଉଛୁ। ଆଇକି ଇନେ ଟାକିଛନ୍ ବାଟ ମୁହଁରେ। ଯିବାଲେ ବାହାରୁନୁ। ଇ ବିଚରା ନାଇଁ ପାଇଲା ଜାଗା, ଇ ଶୁଇଛେ, ଦେଖ କେନ୍ତା ଜାଗାଟେ। ଇ ଦେଖୁଛ, ଏ ଯାଉଛୁ ଏ ଭିଡିଓ।